ଏତ୍କି କମ୍ ରେଟ୍ରେ ଆପଣମାନଙ୍କୁ ନା ମାର୍କେଟରେ ମିଲବା ନା ଦୁକାନରେ ମିଲବା, ଲେକିନ୍ ଆପଣମାନେ ଦେଖୁନ୍, ଇମାନଙ୍କର ଘରକେ ଆସିକି ନେବେ ତ ଏନ୍ତା ଏନ୍ତା ଡିଜାଇନ୍ ଶାଢ଼ୀ ମାନେ ଆପଣଙ୍କୁ ନେବାକେ ମିଲବା। ଦେଖୁନ୍ ତ, ସବୁଥିରୁ ପହେଲା ଦେଖମା। ଦେଖୁନ୍, ତଲେ ବି ବର୍ଡର ଅଛେ ଆର୍ ଉପର ସାଇଡ଼୍ରେ ବି ବର୍ଡର ଅଛେ। ତ ଛୁଇଁକିରି ସବୁଥିରୁ ପହେଲା ଦେଖମା କେତେ ବଢ଼ିଆ କେନ୍ତା ଲାଗୁଛେ ଦେଖମା। ବହୁତ ମାନେ ପୁରା ପାଲିଶ ଲାଗୁଛେ। ପୁରା ପାଲିଶ ଅଛି। ପୁରା ପାଲିଶ ଲାଗୁଛେ। ଦେଖମା ଇତାର ଡିଜାଇନ୍ କେନ୍ତା ଅଛେ ଆଉ ତାର ଦୁସରା ସାଇଡ୍ ଦେଖମା। ଆରେ ବାହ! ତ ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇଟା 6500। 6500। ଦେଖୁନ୍, ଇତାର ଡିଜାଇନ୍ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇତାର ଦାମ ପୁରା 5000। ପୁରା 5000। ତ ସାଙ୍ଗମାନେ, ଆଜିର ଭିଡ଼ିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜିର ଭିଡ଼ିଓ ବହୁତ ହି ଖାସ୍ ଆର୍ ଇଣ୍ଟରେଷ୍ଟିଂ ହେ। ଆପଣମାନେ ଏଛନି ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନଉନ୍। ତ ଆଜକା ଆଇଛେ ମୁଇଁ ସମ୍ବଲପୁର ଆର୍ ଆଜ୍ ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଦେଖାମି। ମୁଇଁ ଆଜକା ଆଇଛେ, ଗୁଟେ ସମ୍ବଲପୁରୀ ଶାଢ଼ୀର ବେପାରୀ ଅଛନ୍, ତାଙ୍କର ଘରକେ ମୁଇଁ ଯାଉଛେ। ଆର୍ ଦେଖମା ଆଜି ସେମାନେ କେନ୍ କେନ୍ ଭେରାଇଟି କିସମର ସମ୍ବଲପୁରୀ ଶାଢ଼ୀ ମାନେ ଦେଖଉଛନ୍, ଆର୍ ସେତାର ରେଟ୍ କେନ୍ତା ଅଛେ, ଆଉ ସେମାନେ କେତେ ପରସେଣ୍ଟ ଡିସକାଉଣ୍ଟ ଦେବେ, ସବୁ କିଛି ଆମେ ଭିଡ଼ିଓରେ ଜାନମା। ଆର୍ ତାଙ୍କର ମୋବାଇଲ ନମ୍ବର, ଆଡ୍ରେସ୍ ସବୁ କିଛି ମିଲବା। ଆପଣମାନେ ଖାଲି ଭିଡ଼ିଓକେ କମ୍ପ୍ଲିଟଲି ଏଣ୍ଡ ତକ୍ ଦେଖିକିରି ଗୁଟେ ପ୍ୟାରା ସା କମେଣ୍ଟ କରି ବତାବେ ଆପଣମାନଙ୍କୁ ଆଜିର ଭିଡ଼ିଓ କେନ୍ତା ଲାଗଲା। ତ ଆପଣମାନେ ଏଛିନ୍ ଦେଖୁନ୍, ମୁଇଁ ଯେନ୍ ଜାଗାରେ ଅଛେ, ଏଇଟା ହଉଛେ ସମଲେଇ ମନ୍ଦିର ଛକ୍। ତ କେନ୍ ବାଟେ ଆମକୁ ଯିବାର ଅଛେ, ଦେଖୁନ୍, ଇ ଫାଲେ ଆମକୁ ଯିବାର ଅଛେ, ଇ ରାସ୍ତାରେ ଆମକୁ ଯିବାର ଅଛେ। ତ ଆପଣମାନେ ଦେଖୁନ୍, ଏଛିନ୍ ମୁଇଁ ଯେନ୍ ଜାଗାରେ ଅଛେ, ଏଇଟା ସମ୍ବଲପୁରର ବଡ଼ ବଜାର ହେ, ଆର୍ ଏଇଟା ଦେଖୁନ୍, ଦୁର୍ଗା ମନ୍ଦିର ହେ। ତ ଆମେ ଇନୁ ଆଗକେ ଯିମା, ମୁଇଁ ଆପଣମାନଙ୍କୁ ଦେଖଉଛେଁ କେନ୍ ବାଟେ ଯିବାର ଅଛେ। ଇନୁ ଲେଫ୍ଟ ସାଇଡ୍କେ ଯିମା। ଇ ପଡ଼ାକେ କହେସନ୍ କୁଷ୍ଟା ପଡ଼ା। ତ ଆମେ ପହଞ୍ଚିଗଲା ତାଙ୍କର ଘରକେ। ତ ଇହାଦେ ମୁଇଁ ତାଙ୍କର ଘରକେ ଆଇଲିନ। ଆଜ୍ଞା ଜୁହାର, ଆଜ୍ଞା ଜୁହାର। ବେଲେ ଆଜ୍ଞା, ଆଜି କାଣା ନୂଆ କଲେକ୍ସନ୍ କାଣା ଅଛେ ଦେଖାବେ? ହଁ, ଦେଖାମା। ଦେଖୁନ୍, ଇଟା ଗୁଟେ ନୂଆ ଟାଇପ୍ର। ତ ଆଜ୍ଞାଙ୍କର ଇଟା ଗୁଟେ ପହଲା ଡିଜାଇନଟେ ଦେଖଉଛନ୍, ଆପଣମାନେ ଦେଖୁନ୍ ଇତାର କେନ୍ତା ଡିଜାଇନ ହେଇଛେ। ଆମେ ସବୁଥିରୁ ପହଲା ଇତାର ନାଁ ଆଉ ରେଟ୍ ଜାନମା। ଆଜ୍ଞା, ଇ ଶାଢ଼ୀର ନାଁ କାଣା? ଆଜ୍ଞା, ଇଟା ଲକ୍ଷ୍ମୀ ଶାଢ଼ୀ। ଲକ୍ଷ୍ମୀ ଶାଢ଼ୀ ନାଇଁ? ହଁ। ଇତାର ରେଟ୍ କେତେ ରଖିଛନ୍? ରେଟ୍ଟା ଇଟା ପୁରା ଫିକ୍ସ ରେଟ୍, 4500। 4500? ହଁ। ଆରେ ବାପରେ! ଆଉ କାଣା ଅଛେ ଆଜ୍ଞା ଦେଖାବେ? ହଁ। ତ ଆପଣମାନେ ଆଗରୁ ଆଜ୍ଞା ଘରକୁ ଭେଟ ହେଇଥିବେ କମଲି ବଜାରରେ ଆର୍ ଇଟା ଗୋଡ଼ଭଗା ବଜାରରେ। ତ ଏଛିନ୍ ଦେଖୁନ୍, ଆର୍ ଗୁଟେ ମସ୍ତ ଡିଜାଇନଟେ ହେଇଛେ। ଆପଣମାନେ ଦେଖୁନ୍, ଇତାର ଗୁଟେ କେନ୍ତା ଡିଜାଇନ ହେଇଛେ, ବହୁତ ସୁନ୍ଦର କାମ ହେଇଛେ। ଆପଣମାନେ ଦେଖୁନ୍। ଆଜ୍ଞା, ଇ ଶାଢ଼ୀର ନାଁ କାଣା? ଇଟା ଗୁଟେ ନର୍ତ୍ତକୀ ଶାଢ଼ୀ ହେ। ଇଟା ନର୍ତ୍ତକୀ ଶାଢ଼ୀ ନାଇଁ? ଦେଖୁନ୍, ଇତାର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇତାର ଦାମ ପୁରା 5000। ପୁରା 5000? ହଁ। ଆରେ ବାହ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ ଇଟା। ଦାମ କହିଲେ ତ 8000 ପଇସା ଆଜ୍ଞା, ଫିକ୍ସ ରେଟ୍ଟା ପୁରା 5000। 5000 ନାଇଁ? ଦେଖମା ଆର୍ କେନ୍ତା କେନ୍ତା କଲେକ୍ସନ୍ ମାନେ ଇନୁ ମିଲି ପାରବା, ଆମେ ଦେଖମା। ତ ଦେଖୁନ୍, ଇଟା ତ ନୁହେଁ ପୁରା ଖୁଲନ୍, ଲେକିନ୍ ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍, ପୁରା ଖୁଲିକିରି ଇତାର ଦେଖଉଛେ, ଇତାର ଡିଜାଇନ ଦେଖମା। ଆରେ ବାହ, କେତେ ସୁନ୍ଦର ଡିଜାଇନ ହେଇଛେ, ଆପଣମାନେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଇତାର ନାଁ କାଣା, ଇ ଶାଢ଼ୀର ନାଁ କାଣା? ଇଟା ବି ଏନ୍ତା ମୟୂର ନର୍ତ୍ତକୀ ରହେ। ହଁ, ହଁ, ଇତାର ରେଟ୍ କେତେ ରଖିଛନ୍? ଇଟା ବି ଏଇ 5000। 5000 ହେ ନାଇଁ? ଠିକ୍। ତ ଦେଖମା, ଆଜ୍ଞା ଘର ପାଖେ ଆଉ କାଣା କାଣା ଲେଟେଷ୍ଟ କଲେକ୍ସନ୍ ମାନେ ଅଛେ, ଆମେ ଦେଖମା। ଆଉ ରେଟ୍ ମାନେ ତ ବହୁତ ବଢ଼ିଆ କହୁଛନ୍, ମାନେ ବାହାନି ନାଇଁ ହୁଏ, ମାନେ ଯେନ୍ତା ରେଟ୍ କହୁଛନ୍, ଥରେ ତେ ହିଁ ଆପଣମାନେ ଇଟା ନେଇଯିବେ, ଆର୍ ରେଟ୍ ବି ମୁଲାବାକେ ନାଇଁ ପଡ଼େ। ଏତ୍କି କମ୍ ରେଟ୍ରେ ଆପଣମାନଙ୍କୁ ନା ମାର୍କେଟରେ ମିଲବା ନା ଦୁକାନରେ ମିଲବା, ଲେକିନ୍ ଆପଣମାନେ ଦେଖୁନ୍, ଇମାନଙ୍କର ଘରକେ ଆସିକି ନେବେ ତ ଏନ୍ତା ଏନ୍ତା ଡିଜାଇନ ଶାଢ଼ୀ ମାନେ ଆପଣଙ୍କୁ ନେବାକେ ମିଲବା। ତ ଦେଖୁନ୍, ଇତାର ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଇତାର କେନ୍ତା ହିସାବେ କାମ ହେଇଛେ ଦେଖୁନ୍, ଆଉ ରେଡ୍, ହ୍ୱାଇଟ୍ ଆଉ ବ୍ଲାକ୍ରେ ଇଟା କମ୍ବିନେସନ୍ ଅଛେ। ଇତାର ନାଁ କାଣା ପଚରାମା ଆଜ୍ଞା, ଇତାର ନାଁ କାଣା? ଇଟା ଚକ୍ର ଶାଢ଼ୀ। ଚକ୍ର ଶାଢ଼ୀ। ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଇଟା 6500। 6500? ଆଜ୍ଞା, ଏତ୍କି କମ୍ ରେଟ୍ରେ? ହଁ, ଇଟା ଆମର ନିଜର ବୁନକର ବୋଲି ଆମେ ଦଉଛୁ ଏଟା। ଆଚ୍ଛା। ଅଲଗା ଦୁକାନେ କିନଲେ 9000 ହେବା। 9000? ଦୁକାନେ କିନଲେ। 9000ରୁ ସିଧା 6000? ହଁ, ଆମର ଏଟା ନିଜର ସେଟା ତିଆରି କଲାଟା। ଆଚ୍ଛା, ଆଚ୍ଛା। ଏଟା ଗୋଟେ ଦେଖୁନ୍। ଆରେ, ଦେଖୁନ୍, ଇତାର କେନ୍ତା ଡିଜାଇନ ହେଇଛେ, ଆପଣମାନେ ଦେଖୁନ୍। ଦେଖୁନ୍ ତ, ସବୁଥିରୁ ପହେଲା ଦେଖମା, ଦେଖୁନ୍, ଇ ତଲେ ବି ବର୍ଡର ଅଛେ, ଆର୍ ଉପର ସାଇଡ୍ରେ ବି ବର୍ଡର ଅଛେ। ତ ଛୁଇଁକିରି ସବୁଥିରୁ ପହେଲା ଦେଖମା, କେତେ ବଢ଼ିଆ କେନ୍ତା ଲାଗୁଛେ ଦେଖମା। ବହୁତ ମାନେ ପୁରା ପାଲିଶ ଲାଗୁଛେ। ପୁରା ପାଲିଶ ଅଛି। ପୁରା ପାଲିଶ ଲାଗୁଛେ। ଦେଖମା, ଇତାର ଡିଜାଇନ କେନ୍ତା ଅଛେ ଆଉ ତାର ଦୁସରା ସାଇଡ୍ ଦେଖମା। ଆରେ ବାହ! ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଏଥି ବ୍ଲାଉଜ ପିସ୍ ଆଏବା କେନ୍ତା? ଏଟା ବ୍ଲାଉଜ ପିସ୍ ନା ଅଛି। ଇଥି ନାଇଁ ଆସେ, ନାଇଁ? ସବଟା ଶାଢ଼ୀରେ ନାଇଁ ଆସେ। ନାଇଁ ଆସେ। ତ ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଏଟା 6500। 6500। ଆଜ୍ଞା, ଆପଣ କେନ୍ କେନ୍ ବଜାର କି ଇଟା ଶାଢ଼ୀ ବିକି ଆସନ୍ ଇଟା? ଆମେ ପୁରା ଦୁକାନେ ଦେସୁଁ। ହଁ। ଆଉ ବଜାର ବୋଇଲେ ଗୋଳବଗା ଯାଏସୁଁ। ହଁ। ଅମଲି ବଜାର ଯାଏସୁଁ। ହଁ। ମାନେଶ୍ୱର ଯାଏସୁଁ। ମାନେଶ୍ୱର ଯାଏସୁଁ, ନାଇଁ? ବେଶୀ କରି ଘରେ ବିକ୍ରି ହେସି। ଘରେ ବିକସନ୍, ନାଇଁ? ହଁ, ଘରକେ ବେଶୀ କରି ଆସନ୍। ଆଉ ଘରେ କହିଲେ ବେଶୀ ପ୍ରକାର ଆମେ ଦେଖେଇ ପାରମୁ। ଆଜ୍ଞା, ଆପଣ ଇ ଅନଲାଇନ୍ ବି ସୁବିଧା କିଛି ଅଛେ ଆପଣ ନେ? ଅନଲାଇନ୍ ବି ହେବା। ଅନଲାଇନ୍ ମଗାଇଲେ ବି ଲୋକ ମିଲି ପାରବା, ନାଇଁ? ମିଲି ପାରବା। ଆଉ ଘରକେ ଆଇଲେ ବି ସୁବିଧା ପୁରା ଅଛେ। ସୁବିଧା। ଘରକେ ଆଇଲେ ପାଞ୍ଚଟା ଆଉ ଦେଖେଇ ପାରମୁ। ତ ଆପଣମାନେ ଯଦି ଦୁକାନ କି ବଜାର କେ ଗଲେ ସେନେ ତ ବହୁତ ଭିଡ଼ ଥିସି, ଉସ୍ତାର ତାହାକୁ ବିଲକୁଲ ବି ନେବେ ହେନ୍ତା ଡିଜାଇନ ଦେଖାବା ଲାଗି। ଲେକିନ୍ ଇନେ ଦେଖ, ମନକେ ମନ ଆପଣମାନେ ବାଛି ବାଛି ନେବେ, କେନ୍ ଡିଜାଇନ, କେନ୍ ଭେରାଇଟି। ଆପଣମାନେ ଦେଖୁନ୍, ଇତାର କାମ ବି କେତେ ବଢ଼ିଆ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଏନ୍ତା ଶାଢ଼ୀ ତ ମୁଇଁ ମାର୍କେଟରେ ବି ନୁହେଁ ଦେଖବାର। ଆରେ ବାହ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ପଚରାମା, ଇ ଶାଢ଼ୀର ନାଁ କାଣା ହେ? ଆଜ୍ଞା, ଇତାର ନାଁ କାଣା ହେ? ସିଂହ। ସିଂହ। ହଁ। ଆଜ୍ଞା, ଇତାର ରେଟ୍ କେତେ ରଖିଛନ୍? ଏଟା 5500। 5500। ଆରେ ବାପ ରେ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତ ଆପଣମାନେ ଖାଲି ଭିଡ଼ିଓକେ କମ୍ପ୍ଲିଟଲି ଏଣ୍ଡ ତକ୍ ଦେଖୁଥିବେ, ଆର୍ କେନ୍ତା କେନ୍ତା ଡିଜାଇନ ଦେଖୁଛନ୍ ଆପଣମାନେ ଦେଖୁନ୍। କମ୍ ରେଟ୍ରେ ଆଜ୍ଞା। ଟିକେ କମ୍ ରେଟ୍ରେ, ଲେକିନ୍ ଶାଢ଼ୀ ଦେଖବାକେ ତ ବହୁତ ଭଲ ଲାଗୁଛେ। ହଁ, ଏଟା 4500 ଆଜ୍ଞା। 4500। ହଁ। ଦେଖୁନ୍, ଇତାର କାମ ଟିକେ ଦେଖୁନ୍, କେନ୍ତା ହେଇଛେ। ଛୁଇଁଲେ ତ ଇଟା ବି ବହୁତ ପାଲିଶ ଲାଗୁଛେ, ଇଟା ବି ମୟୂର ଶାଢ଼ୀ ନାଇଁ? ହଁ, ମୟୂର ଶାଢ଼ୀ। 4500 ବୋଇଲେ? 4500। 4500। ଦାମ କହିଲା 6500। 6500। ପୁରା ଫିକ୍ସଡ 4500। ହେଲେ ଆଜ୍ଞା, ଆପଣ ଯେନ୍ ରେଟ୍ଟା ଲଗଉଛନ୍, କେତେ ପରସେଣ୍ଟ ଏଇଟା କମ୍ କରିକି କହୁଛନ୍? ଆମେ 100-200ରେ ଦେଇ ଦଉଛୁ। ତାର ପରସେଣ୍ଟ ତ କହିଲେ 20-30% ପୁରା କାଟି ଦଉଛୁ। ହଁ। ଦୁକାନ ରେଟ୍ରେ ପୁରା ଆମର ପୁରା ସୁବିଧାରେ ପାଇବେ। ଦୁକାନ ଏଇଟା 6500। 6500। ହଁ, 8000 କହିବେ ଦୁକାନେ, 6500 ନେବେ, ଲେକିନ୍ ଆମର ନିଜର ବୁନକର ବୋଲି ଆମେ 4500 ଦଉଛୁ। ଆରେ ବାହ, ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଦେଖୁନ୍ ପୁରା କମ୍ ଦାମରେ ବି ଦେଖାବା। ଆଜ୍ଞା? ଏଟା କମ୍ ଦାମରେ। କମ୍ ଦାମରେ? ହଁ। ଏଟା 2200 ପଡ଼ବା। 2200 ପଡ଼ବା ନାଇଁ? ହଁ। ଦେଖୁନ୍, ଏଟା 2200 ପଡ଼ବା। 2200, 2500 ଏନ୍ତା। 2200, 2500। ଭିତରେ କମ୍ ଦାମରେ ଥିବା। ଏଟା 2200, 2500ର ରେଞ୍ଜରେ ଏଟା ଆଏବା ନାଇଁ? ହଁ। ତ ଇଟା ମାନେ ଆମର ବୟସ୍କିଆ ଲୋକ୍ ପିନ୍ଧବେ କି? ଯେ ପିନ୍ଧଲେ ଏଇଟା। ଆମେ ମାନେ ପିନ୍ଧୁଛୁ, ହେନ୍ତାଟା ଗୁଟେ ରଖିଛେ। ହଁ, ହଁ, ହଁ। ଏ ମାନଟା ବଢ଼ିଆ, 2200, 2500 ଭିତରେ। ହଁ, ହଁ। ଦେଖୁନ୍, ଇତାର ଦେଖୁନ୍, କଲର୍ କମ୍ବିନେସନ୍ କେନ୍ତା ହେଇଛେ ଦେଖୁନ୍, ଆର୍ କପଡ଼ା ମାନେ ଏନ୍ତା କି ଆପଣମାନେ ବାହାନି ନାଇଁ ପାରନ୍, ପୁରା ପାଲିସ୍ ହେ। ଦେଖୁନ୍, ଇଟା ତ ବହୁତ ବଢ଼ିଆ ଲାଗୁଛେ। ଇଟା ଯିଏ ବି ପିନ୍ଧଲେ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଦେଖୁନ୍। ମୋର୍ ଫେଭରେଟ୍ ଇଟା କଲର୍ ଆଉ ଡିଜାଇନ୍ ହେ। 2500। 2500? ଆରେ ବାପରେ! ତ ଆଜ୍ଞା, ଆପଣଙ୍କର ନାଁ ଆଉ ଟିକେ ଆଡ୍ରେସ୍ ଟିକେ ବତଉନ୍ ଯେନ୍ତା। ମୋର୍ ନାଁ ବିଜୁ ମେହେର। ବିଜୁ ମେହେର। ହଁ। ଆର୍ ଆଡ୍ରେସ୍ ଟିକେ? ସମ୍ବଲପୁର କୁଷ୍ଟାପଡ଼ା। କୁଷ୍ଟାପଡ଼ା, ହେ ନାଇଁ? ବଡ଼ ବଜାର। ବଡ଼ ବଜାର, ହେ ନାଇଁ? ବେଲେ ଆଜ୍ଞା, ଆପଣ ମୋବାଇଲ୍ ନମ୍ବର ଟିକେ ଦେବେ। 7008। 7008। 22। 22। 7060। ବେଲେ ଇଟା କଣ୍ଟାକ୍ଟ ନମ୍ବର କି ହ୍ୱାଟ୍ସଆପ୍ ନମ୍ବର କି ଦୁଇଟା? ହ୍ୱାଟ୍ସଆପ୍ ଦୁଇଟା। ଦୁଇଟା, ହେ ନାଇଁ? ହ୍ୱାଟ୍ସଆପ୍ ନମ୍ବର ବି, କଣ୍ଟାକ୍ଟ ନମ୍ବର ବି। ଠିକ୍, ତ ଆପଣ ଇଟା ଅନଲାଇନ୍ ଅର୍ଡର କଲେ ବି ପଠେଇ ପାରବେ? ହଁ, ଅନଲାଇନ୍ ଅର୍ଡର କଲେ ବି ହେବା। ହେବା ନାଇଁ? ହଁ, ଆଉ ଗୁଟେ ଦେଖୁନ୍ ସପ୍ତା ଶାଢ଼ୀ। ଆର୍ ଗୁଟେ ସପ୍ତା ଶାଢ଼ୀ। ଖୁଲିକିରି ବହୁତ ବଢ଼ିଆ ଦେଖେ, 4500, 4500ରେ ସପ୍ତା ଶାଢ଼ୀ। ଦେଖୁନ୍, ଇଟା ବି ଡବଲ ବର୍ଡର ହେଇଛେ। ଆଉ ଚଉଡ଼ା ବି ଦେଖୁନ୍ କେତେ ଅଛେ ଦେଖୁନ୍, ଉପରେ ତଲେ ବି ବର୍ଡର, ଉପରେ ବି ବର୍ଡର। ଆର୍ କେନ୍ତା ହିସାବେ ତାର ଡିଜାଇନ ହେଇଛେ ଆପଣମାନେ ଦେଖୁନ୍। ତ ଆଜ୍ଞା, ଏତ୍କି ଅଛି, ଆର୍ କିଛି ଦେଖାବାର ଲାଗି ଅଛି ନୂଆ? ପୁରା ଟପ୍ ଲେଟେଷ୍ଟ ଡିଜାଇନ କାଣା ଅଛି ଗୁଟେ ଦେଖୁନ୍। ମତେ ତ ଯେନ୍ଟା ଦେଖିଲେ ସବୁ ଭଲ୍ ଲାଗଲା। ଆଜ୍ଞା, ଇଟା ଆପଣ ଇଟା କେତେ ଦିନ ଇଟା ବେପାର କରି ଆସୁଛନ୍? ଏଟା ଆମର ସେ ପୁରୁଣା ଯୁଗରୁ ଅଛି। ପୁରୁଣା ଯୁଗରୁ? ହଁ, ଅଜା ମାନେ କରୁଥିଲେ, ହଁ, ବାପା ମାନେ କରୁଥିଲେ, ଏଟା ସପ୍ତା ଶୁଣୁଛୁ। ଏଟା 5500ର। 5500 ସପ୍ତା ଶାଢ଼ୀ ନାଇଁ? ଇଟା ଗୁଟେ ଭେରାଇଟିର ଦେଖୁନ୍, 5500 ସପ୍ତା ଡିଜାଇନରେ ଅଛେ। ଇଟା ବି ଡବଲ ବର୍ଡର ହେ। ବହୁତ ବଢ଼ିଆ ଲାଗୁଛେ। ପାଲିଶ ଆସବା। ଇଟା ବି ପାଲିଶ କପଡ଼ା ନାଇଁ? ପୁରା ପାଲିଶ କପଡ଼ା। ଇଟା ଗୁଟେ ଡିଜାଇନର ଶାଢ଼ୀଟେ ଆପଣ ଦେଖୁନ୍। ଏଟା 6000 ଟଙ୍କା ପଡ଼ବା। ଇଟା 6000 ନାଇଁ? ବହୁତ ବଢ଼ିଆ। ଏନ୍ତା ଶାଢ଼ୀ ତ ଆଜ୍ଞା ଆପଣ ସେ ମାର୍କେଟରେ ବି ନାଇଁ ଦେଖି। ନାଇଁ, ମାର୍କେଟରେ ଏତ୍କି ନାଇଁ ମିଲେ। ଆମର୍ ଘରକେ ଆଇଲେ ବହୁତ ସୁବିଧା ହେ। ଘରେ ତ କି ଅନଲାଇନ୍ ମଗାଲେ ତାର ଆମେ ଦେଇ ପାରମୁ, ଭେରାଇଟି ଦେଖେଇ ପାରମୁ। ତ ଆପଣ ଏଇଟା କେତେ ମାନେ ଦୂର ଏରିଆ ତକ୍ ମାନେ ଏଇଟା ଆପଣ ସୁବିଧା ଦେଇପାରବେ? 50 କିଲୋମିଟର ତକ୍। 50 କିଲୋମିଟର ତକ୍। ଅନଲାଇନ୍ କଲେ ଯେତେ ଦୂର ହେଲେ ବି ଆମେ କରିପାରମୁ। କରିପାରବେ ନାଇଁ? ହଉ ତ ସାଙ୍ଗମାନେ, ଆଜିର ଛୋଟ ଭିଡ଼ିଓରେ ଏତ୍କି। ମୁଇଁ ଆଶା କରୁଛେ ଆପଣମାନଙ୍କୁ ଆଜିର ଭିଡ଼ିଓ ବହୁତ ଭଲ ଲାଗିଥିବା। ଆପଣମାନେ ଦେଖଲେ ତାଙ୍କର ପାଖେ କେନ୍ତା କେନ୍ତା ଶାଢ଼ୀର କଲେକ୍ସନ୍ ଅଛେ। କେନ୍ତା ରେଟ୍ ଅଛେ ଆଉ ସେମାନେ କେତେ ପରସେଣ୍ଟ ଡିସକାଉଣ୍ଟ ଦଉଛନ୍ ଆଉ ତାଙ୍କର ମୋବାଇଲ ନମ୍ବର ଆର୍ ଆଡ୍ରେସ୍ ଯେନ୍ଟା ଦରକାର ଆପଣମାନଙ୍କୁ ଇ ଭିଡ଼ିଓରେ ମୁଇଁ ଦେଇଛେଁ। ଆର୍ ଆପଣମାନେ ବଜାରକେ ଗଲେ କି ଦୁକାନକେ ଗଲେ ସେନେ କାଣା ହେସି ନା, ବହୁତ ଭିଡ଼ ଥିସି ଆଉ ତାହାକୁ ଶାଢ଼ୀ ଦେଖାବାର ବିଲକୁଲ ବି ଉସ୍ତାର ନାଇଁ ହେସି। ହେନ୍ତା ହେଲେ କାଣା ହେସି କି ଆପଣମାନଙ୍କୁ ଯେନ୍ତା ଶାଢ଼ୀ ଦରକାର, ଆପଣମାନଙ୍କର ପସନ୍ଦର ଯେନ୍ତା ଶାଢ଼ୀ ଦରକାର, ସେଟା କାଣା ହେସି କି ଆପଣମାନଙ୍କୁ ମିଲି ନାଇଁ ପାରେ। ହେଲେ ଆପଣମାନେ ଯଦି ଘରକେ ଯିବେ ତ ସେନେ ଆରାମସେ ପୁରା ମନକେ ମନ ବାଛିକିରି ପୁରା ଶାଢ଼ୀ ନେଇ ପାରବେ। ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ସେଟା ଆପଣମାନେ ନେଇ ପାରବେ, ଆର୍ ସେମାନେ ବି ଦେଖେଇ ପାରବେ। ତ ହଉ ସାଙ୍ଗମାନେ, ଆପଣମାନଙ୍କ ସାଙ୍ଗେ ଫେର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ଭ୍ଲଗ୍ ଭିଡ଼ିଓ ସାଙ୍ଗେ ଭେଟ ଘାଟ ହେବା। Bye bye.